ପିଣ୍ଟୁ, ପିଣ୍ଟୁ, ପିଣ୍ଟୁ। ଏ ଗାଁ ମୁହାଁ ଅଟକିବ, ଗାଁ ମୁହାଁ ଅଟକିବ, ଗାଁ ମୁହାଁ। ଜୟ ଶ୍ରୀରାମ। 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 ଜୟ ଜୟ ଶ୍ରୀରାମ। ଜୟ ଶ୍ରୀରାମ। ସାଇଡ୍ କର, ସାଇଡ୍ କର। ଏଣ୍ଡି କର, ଏଣ୍ଡି କର। ବଜରଙ୍ଗ ବଲି କି! ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆର୍ ଇଟା ଦେଖୁନ୍, ଆମର୍ ମହିମୁଣ୍ଡାରେ ଆଜି ଇଟା ସକାଲେ ଏଖା ଚାଲିଥିଲା ହନୁମାନ ଜୟନ୍ତୀ ପାଲନ ଉପଲକ୍ଷେ। ଇଟା ହନୁମାନଙ୍କର ଜନ୍ମ ଉତ୍ସବଟା ଧୁମଧାମରେ ପୁରା ପାଲନ ହେଇଥିଲା। ଦେଖୁନ୍, କେଡ଼େଟେ ହନୁମାନ ବାହାରିଛନ୍ ଯେ ପୁରା। ମତେ ଦେଖିକରି ତ କାଲି ନାଟର ଭିଡ଼ିଓ ମାନେ ଦେଇଥିଲେ ନା ଷ୍ଟାଟସ୍, ଦେଖିକରି ତ ବହୁତ କାବା ଲାଗିଗଲା। ଆର୍ ଏଡ଼କିଟେ ହନୁମାନ ମୁଇଁ ନି ଦେଖିଥାଇ ରେ ବା, ପହେଲା ଇଟା ଦେଖୁଛେଁ, ବହୁତ ଖୁସି ଲାଗଲା। ଆରୁ ପିଲାମାନେ ବି ବହୁତ ଏନ୍ଜୟ କରୁଛନ୍। ଆର୍ ଗୁଟେ ନୂଆ ଜିନିଷଟେ ହେଲା ଭଲିଆ ଲାଗୁଛେ ଆମର୍ ମହିମୁଣ୍ଡାରେ ପହେଲା ହେଇକରି ହନୁମାନ ଜୟନ୍ତୀଟା ପାଲନ ଏତେ ଧୁମଧାମରେ। ମୁଇଁ ତ ନେଇ ବି ଜାନିଥେଇ କି ନେଇ ବି ଶୁଣିଥେଇ। ଆସ୍ଲା ଦିନୁ କହୁଛେଁ, ଆଗରୁ କେବେ କେନ୍ତା ହେଇଥିବା ବେଲେ ତ କହି ନି ପାରେ। ଆଉ କାଲି ସନ୍ଧ୍ୟାରେ ନା ଆମର୍ ଯେନ୍ ଜିପିରେ ଯେନ୍ ପାଞ୍ଚଟା ଯେନ୍ ଗାଁ ଅଛେ ନା, ସବୁ ଗାଁରେ ପୁରା ରେଲି କରିଥିଲେ ବାଇକ୍ ମାନକୁ ସମସ୍ତେ ଯାଇକରି। ଇଟା ଗୁଟେ ଚାଲିଛେ ଖଣ୍ଡା ଚାଲନା, କିଏ ଯେ ତ ମୁଇଁ ନାଇଁ ଜାନେ, ନି ହେଲେ କହିଥିତି ବାବୁଙ୍କର ନାଁ ବି। ବାକି ବହୁତ ବଢ଼ିଆ ଆୟୋଜନଟେ ହେଇଥିଲା ଆଜି, ଭୋଜି ଭାତିର ବି ବହୁତ ଆୟୋଜନ ହେଲା। ଆଉ ତାପରେ ଆଉ ଗୁଟେ ବଢ଼ିଆ ଜିନିଷଟେ ହେଲା, ହନୁମାନ ମନ୍ଦିରର ମୁଇଁ ଯାହା ଶୁନବାକେ ପାଉଛେଁ, ହନୁମାନ ମନ୍ଦିର ତିଆରି ହେବା ବୋଲିକରି ଆମର୍ ମାର୍କେଟ ଯେନ୍ ନି ଅଛେ, ମାର୍କେଟ କମ୍ପ୍ଲେକ୍ସ, ହେ ଜାଗାରେ ଭୂମି ପୂଜନ ବି ହେଲା, ସେଥିର ମୁଇଁ ଭିଡ଼ିଓ ଦେଇଛେଁ। ଆର୍ ଇଟା ଦେଖୁନ୍, ବାହାରିଛନ୍ ଆମର୍ କୁନୁମୁନୁ କୁନୁକୁନୁ ରାମ ଲକ୍ଷ୍ମଣ ସୀତା ମାତାର୍ ହନୁମାନ। ଆଗରୁ ନାଇଁ ଆମର୍ ଯେନ୍ ଦିନ ନାଟ ସରବା ନାଇଁ, ସେ ଦିନ ଆମର୍ ଡାହିମାଲକେ ବି ବୁଲେଇ ଆନନ୍ ଏନ୍ତା କୁନୁକୁନୁ ବାହାରି କରି ରାମ ଲକ୍ଷ୍ମଣ ସୀତା ହନୁମାନ ଦାସୀ ମାନେ ବାହାରି କରି ଆନନ୍। ମୁଇଁ ମୂଲ୍ ମୂଲ୍ ଆଏଲା ବେଲର୍ କଥା କହୁଛେଁ ଏବେ, ଆର୍ ସେଟା ମାନେ ନାଇଁ କରବାର୍ ନ, କାଏଁଥିର୍ ଲାଗି ନାଇଁ କରବାର୍ ଯେ କିଏ ଜାନେ ବି। ବାକି ବହୁତ ଭଲ୍ ଲାଗେ ଆର୍ ମତେ ବହୁତ ଖୁସି ଲାଗେ ଯେ ମହିମୁଣ୍ଡାରେ ନାଟ୍ ହଉଛେ ଆର୍ ଆମର୍ ଗାଁକେ ଆନୁଛନ୍, ଆମେ ଗୋଡ଼୍ ଧୁଇବାର୍ ସୌଭାଗ୍ୟ ଲାଭଟା କରୁଛୁଁ ବୋଲିକରି। ଆର୍ ମୁଇଁ ଭିଡ଼ିଓ ମାଧ୍ୟମରେ କହୁଛେଁ ଯେ ଇ ଜିନିଷ୍ର ଫିର୍ ପୁନରାବୃତ୍ତି ହେଲେ ବହୁତ ଭଲ୍ ଲାଗତା କି ଆର୍ ସେ ଗାଁରେ ରାମ୍ ନାଟ୍ ହେଲେ ବି ଆମର୍ ଗାଁକେ ବୁଲେଇ ଆନତେ ବେଲେ ଭଲ୍ ଲାଗତା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ନୂଆ ହେଇକରି ଆମର୍ ମହିମୁଣ୍ଡା ଜିପିରେ ଗୁଟେ ବଜରଙ୍ଗ ଦଲ୍ ଆରୁ ଏତେ ବଡ଼୍ ଆୟୋଜନ କରିକରି ହନୁମାନ ଜୟନ୍ତୀ ପାଲନ କରଲେ ବହୁତ ଖୁସିର୍ କଥା। ଆର୍ ଏଟା ସେ ଭୂମି ପୂଜନ କଲା ବେଲର୍ ଫଟୋ ଟିକେ ମୁଇଁ ଦେଇ ଦେଇଛେଁ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ମତେ ଟିକେ ସପୋର୍ଟ କରବେ, ଭଲ୍ ପାଇବାର୍ ଦେବେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ। ଭିଡ଼ିଓକେ ଫୁଲ୍ ୱାଚ୍ କରବେ। ଏ ବନି, ଫଟୋ ଟିକେ ଖିଚି ଦା ବନି। ଏ ବନି, ଖିଚି ଦା। ବୁଝିଲି।